ସ୍ୱାଗତ କରୁଛେ ଆପଣମାନଙ୍କୁ ମୋର ଚ୍ୟାନେଲ ସମ୍ବଲପୁରିଆ ଖାନା ଖଜାନାକେ। ଆଉ ମୁଇଁ ଭିଡିଓ ଏବେ 4-5 ଦିନ ନୂଆଖାଇନୁ ମୁଇଁ ଭିଡିଓ କିଛି ନାଇଁ ଅପଲୋଡ କରବା। ରିଜନ ଅଛେ। ଆଉ ପହଲା ରିଜନ ହେଲା ଆମେ ନୂଆ ନାଇଁ ଖାଉଁ। ଆମେ ନୂଆ ନାଇଁ ଖାଉଁ ମାନେ ମୋର୍ ଶାଶୁ ଘରେ ଯେନ୍ଟା ତାଙ୍କର୍ ଘରେ ନୂଆ ନାଇଁନ, ନୂଆ ଖାଇବାର୍ ନାଇଁନ, ମୋର୍ ମା ଘରେ ଅଛେ। ଆଉ ଆପଣମାନେ ଜାନିଛନ୍ ନାଇଁ ଜାନି, ଆଉ ମୁଇଁ ଏବେ ମା ଘରେ ହିଁ ଅଛେ, ଆଉ ଶାଶୁ ଘରେ ନାଇଁନ। ଆଉ ମୋ ଶାଶୁ ଘରେ ତ ନାଇଁ ହିଁ ଖାନ୍ ନୂଆ। ତ ଆପଣମାନେ ଯଦି ଜାନବାର୍ ଲାଗି ଚାହୁଁଛନ୍ ମୁଇଁ ମା ଘରେ କାଏଁଥି ଲାଗି ଅଛେ, ମା ଘରେ କେନ୍ତା ଅଛେ, ଶାଶୁ ଘରେ ନାଇଁନ, ତ ମତେ କମେଣ୍ଟ କରୁନ୍। ଆଉ ମୋର୍ ଭିଡିଓ ମାନେ ଦେଖୁନ୍, ମତେ କମେଣ୍ଟ କରୁନ୍, ମୁଇଁ ଆପଣମାନଙ୍କୁ କହେମି କି ରିଜନ କାଣା, ଆମେ କାଁ ହେଲା ନୂଆ ନାଇଁ ଖାଉଁ। ଓକେ, ତ ମୁଇଁ ନୂଆ ନାଇଁ ଖାଏ। ମା ଘରେ ଥିଲି ବେଲେ ମା ଘର କାମ ତ କରମି ନା, ଅବଭିୟସଲି। ଯେନ୍ତା ହେଲା କି କପଡ଼ା କପଡ଼ି କାଚବାର୍ ହେଲା, ଘର ଘୁରା ସଫା କରବାର୍, ଇ ସବୁ କାମ। ତ ସେଥିର୍ଲାଗି ମୁଇଁ ନୂଆଖାଇ ଲାଗି କପଡ଼ା କାଚୁଛେଁ ବୋଲି ଆପଣମାନଙ୍କୁ ଭିଡିଓ ବନେଇଛେଁ ଆଉ ଦେଇଛେଁ। ଭିଡିଓ ବନେଇଛେଁ ମିନ୍ସ, ଇ ସବୁ ତ ନାଇଁ ଦେଖେଇ ଆପଣମାନଙ୍କୁ କପଡ଼ା କାଚବାର୍ ଉଚବାର୍, କିନ୍ତୁ କହିଛେଁ ମୁଇଁ ଭିଡିଓରେ ବହୁତ ଥର କି ନୂଆଖାଇ ଲାଗି କାମ ଚାଲିଛେ ବୋଲିକିରି। ତ ଫ୍ରେଣ୍ଡସ୍, ନୂଆଖାଇ ଲାଗି ତ କାମ ଚାଲିଥିଲା, ସତ୍ କଥା। ତାପରେ ନୂଆଖାଇ ହେବାର ପୂର୍ବରୁ ଶୁକ୍ରବାର ଦିନ, ଶନିବାର ଦିନ ଗଣେଶ ପୂଜା ଥିଲା, ଆଉ ରବିବାର ଦିନ ନୂଆଖାଇ ଥିଲା। ତ ଶୁକ୍ରବାର ଦିନ, ହଁ, ଶୁକ୍ରବାର ଦିନ ହିଁ ଏକା ମୋର୍ ପୁଅ ମୋର୍ ଚଷମା ଭାଙ୍ଗିଦେଲା। ମାନେ ଭାଙ୍ଗିଦେଲା ମାନେ କାଣା, ଚଷମା ଏନ୍ତା ମୁଇଁ ଖୋଲିକି ଥୁଇଥିଲି। ଆମର୍ ଘରକେ ଜଣେ ଆଇଥିଲେ ଥ୍ରେଡିଂ କରବାର୍ ଲାଗି। ଦେଖୁନ୍, ଏଦେ ଥ୍ରେଡିଂ କରିଛେ, ଥ୍ରେଡିଂ କରବାର୍ ଲାଗି। ତ ସେ ଥ୍ରେଡିଂ କଲା ବେଲକେ ମୁଇଁ ଚଷମାଟା ଖୋଲିକି ଖଟେ ଥୁଇଦେଲି, ମାନେ ପଲଙ୍କରେ ଥୁଇଦେଲି। ଆଉ ବାବୁ ମାଡ଼ି ଦେଇଛି କି କାଣା କରିଛି କି ଜାନେ, ମୁଇଁ ସେଟା ନାଇଁ ଦେଖି। ତ ଯେତେବେଲେ ମୁଇଁ ଚଷମା ପିନ୍ଧବାର୍ ଲାଗି ଖୋଜଲି ମୋର୍ ଚଷମା, ତ ଚଷମା ମତେ ଭଙ୍ଗା ମିଲଲା। ତ ଛାଡ଼ୁନ୍, ଛୋଟ ଛୁଆ ଏ, କରିଦେଲା, କିଛି କଥା ନାଇଁ। ଭୁଲ ତ ଆମର୍ ହିଁ ଏ, ଆମର୍ ମାନେ ମୋର୍ ହିଁ ଏ କି ମୁଇଁ ତାକେ ସଜାଗରେ ରଖବାର୍ କଥା। ତ ବିନା ଚଷମାରେ ମୁଇଁ କିଛି କରି ନାଇଁ ପାରେ। ବିନା ଚଷମା ଯେତେବେଳେ ମୋର୍ ଖରାପ, ମାନେ ଭାଙ୍ଗିଗଲା, ଏଟା ଚଷମା ଭାଙ୍ଗିଥିବା 11-12 ବଜେ ଆଡ଼େ, ସେନୁ ସନ୍ଧ୍ୟା ତକ୍ ଫ୍ରେଣ୍ଡସ୍, ବିଶ୍ୱାସ ନାଇଁ କରବେ, ମୋର୍ ଆଖି ଏତେ ଗଡ଼ଲା ଯେ ମୁଇଁ ରହି ନାଇଁ ପାରଲି। ଆଖି ପେନ୍ ବି ହେଲା, ଗଡ଼ଲା ବି, ରହି ନାଇଁ ପାରଲି। ତାପରେ ସାଙ୍ଗେ ସାଙ୍ଗେ ଗଲି ମୁଇଁ ଡକ୍ଟରଙ୍କ ପାଖକେ। ଆଉ ସାଙ୍ଗେ ସାଙ୍ଗେ ହିଁ ଇଏ ନେବାର୍କେ ପଡ଼ଲା, ଆପଏଣ୍ଟମେଣ୍ଟ ନେଇକିରି ଯିବାର୍କେ ପଡ଼ଲା। ତ ଗଲି ଶର୍ମିଷ୍ଠା ବେହେରା, ଯିଏ ଜାନିଥିବେ ବୁର୍ଲାର ଯେନ୍ ମାନେ, ତ ସେମାନେ ଜାନି ହିଁ ଥିବେ, ଆମର୍ ଘର ହଉଛେ ବୁର୍ଲା। ତ ବୁର୍ଲାର ଯେନ୍ ମାନେ, ସେମାନେ ତ ଜାନି ହିଁ ଥିବେ କି I specialist Sharmistha Behera ମ୍ୟାଡମ। ତ ତାଙ୍କର୍ ନିକେ ଗଲି ଆଉ ଦେଖାଲି। ଆପଣଙ୍କୁ ସେଥିରେ ବି ଭ୍ୟୁଜ ମାନେ ଇଏଟା ଦେଖେଇଦେବି, ଦେଇଦେବି ଭିଡିଓରେ, ଦେଖିବେ। ଗଲି ଆଉ ଚଷମା ଦେଖେଇକିରି ଆସଲି। ଆସଲି ସନ୍ଧ୍ୟା, ଇଭିନିଂ ଟାଇମରେ ଗଲି ମୁଇଁ, ଦେଖେଇକିରି ଆଇଲି। ଆଇଲା ବେଲକେ ଦୁକାନ ମାନେ ବନ୍ଦ ହେଇସାରିଥିଲା ନ, ଲକଡାଉନ ସଟଡାଉନ ଲାଗି ତ ଦୁକାନ ମାନେ ଇଭିନିଂ ଆୱାରରେ ନାଇଁ ଖୁଲବାର୍ ନା, ଖାଲି ମର୍ଣ୍ଣିଂ ଆୱାରରେ ଯାହା। ତ ତାପରେ ଶନିବାର ଦିନ ମର୍ଣ୍ଣିଂରେ ଗଲି ଆଉ ଚଷମା ଦୁକାନକେ। ଆଉ ଚଷମା ଦୁକାନରେ ଦେଲା ପରେ ଚଷମା ମୋର, ମତେ କହିଲେ ମଙ୍ଗଳବାରରେ ହେବା। ଆଉ ମଙ୍ଗଳବାରରେ ପଚରାଲାକେ କହିଲେ କି ଆଉ ନାଇଁ ହେଇ, ଆଉ କାଲି ଆସୁନ୍, କାଲି ପକ୍କା ହେଇଯିବା କହିଲେ। ମାନେ ଆଜି ହଉଛି ବୁଧବାର, ବୁଧବାର ଦିନ ଆସୁନ୍ ବୋଲିକିରି କହିଲେ। ତ ଆଜି ମୁଇଁ ଗଲି, ଆପଣଙ୍କୁ ଦେଖାମି ସେ ଭିଡିଓ ବି। ଆଜି ମୁଇଁ ଗଲି ଆଉ ଚଷମା ନେଇକିରି ଆଇଲି। ଆସଲି ମାନେ ଭିଜି ଗଲି, ଗଲା ବେଲେ ବର୍ଷା ତ ପ୍ରବଳ ବର୍ଷା, ବହୁତ ଜୋର ବର୍ଷା ହଉଛି। ଲଘୁଚାପ ଚାଲିଛେ ନା, ବଙ୍ଗୋପସାଗର ଲଘୁଚାପ। ତ ଭିଜି ଗଲି, ଛତା ଛୁତି ନାଇଁ ଥାଏ, ରେନିକୋଟ ନାଇଁ ଥାଏ। ତ ଦେଖୁନ୍, ବାଲ୍ କାନ୍ ସବୁ ଖୁଲି ଦେଇଛେ, ହେଥି ଲାଗି ଶୁଖବା ବୋଲିକିରି। ଆଉ ଏନ୍ତା ପାଗଲି ଅବସ୍ଥାରେ ହିଁ ଏକା ଆପଣଙ୍କ ସାଙ୍ଗେ କଥା ଲାଗୁଛେ। ତ ଫ୍ରେଣ୍ଡସ୍, ଇଏ ନାଇଁ କରବେ। କାଣା କହୁଥିଲି ଗା? ହଁ, ତ ଚଷମା ନେଇକିରି ଆସଲି। ଇଟା ହଉଛେ ଚଷମା। ଆଉ ମୁଇଁ ଯେନୁ ଆନଲି ଚଷମା, ସେ ଦୁକାନର ନାଁ ହଉଛେ ଏଇଟା। ଏଇଟା ତ ଉଲ୍ଟା ଦିଶୁଥିବା ନା? ଜୟ ଜଗଦମ୍ବା ଅପ୍ଟିକାଲ୍ସ। ଆଉ ଇଟା ହଉଛେ ଆନ୍ଧ୍ରା ବ୍ୟାଙ୍କ ସାମ୍ନାରେ ଅଛେ, ବୁର୍ଲାର ଆନ୍ଧ୍ରା ବ୍ୟାଙ୍କ ସାମ୍ନାରେ ଇ ଦୁକାନଟା ଅଛେ। ଆଉ ଭଲ୍ ଦୁକାନ ଏ, ମୁଇଁ ଆନସି ସବୁବେଲେ, ଖାଲି ଜଗଦମ୍ବା, ଜଗଦମ୍ବା ବୋଲି ମୁଇଁ ଜାନିଛେ। ତ ଯେଟାକେ ମୁଇଁ ନାଇଁ ପୁରା ଦୁକାନର ପୁରା ନାଁଟାକେ ମୁଇଁ କେବେ ଇଏ ନାଇଁ କରି। ତ ଯିବେ ଦୁକାନକେ, ଭଲ୍ ଦୁକାନ ଏ। ଆଉ ତାଙ୍କର ସର୍ଭିସ ବି ଭଲ୍ ଅଛେ, ତାଙ୍କର ବିହେଭିୟର ବି ଭଲ୍ ଅଛେ। ଯିବେ ବୋଲେ ତ ପହଲା ଚା କପ୍ଟେ ଦେସନ୍ ଆପଣମାନଙ୍କୁ ପିଇବାର୍ ଲାଗି। ଆଉ ମୁଇଁ ତ ଚା ନାଇଁ ପିଏଁ ଯେ ନାଇଁ ପିଏଁ କେହେନି ଜାଗାନୁ। ତ ଛାଡ଼ୁନ୍ ସେ କଥା, ସେଟା ଅଲଗା କଥା ହେ। ଆଉ ଚଷମା ଆନଲି। ଏବେ ମୁଇଁ ଆପଣମାନଙ୍କୁ ଚେଷ୍ଟା କରମି ଡେଲି କିଛି ରେସିପି ହେଲା, ବ୍ଲଗିଂ ହେଲା ଦେବାର୍ ଲାଗି। ଆଉ ଏତ୍କି ଦିନ ନାଇଁ ଆସି ପାରିଲି ଆପଣମାନଙ୍କର ସାମ୍ନାକେ, ସେଥିଲାଗି ସରି। ଆଉ ବିନା ଚଷମାରେ ମୁଇଁ କିଛି କରି ନାଇଁ ପାରେ। ମୋବାଇଲ ତ ଏନ୍ତା ବସିକି ଆପଣମାନଙ୍କ ସହ ପହଲା କଥା ଲାଗି ନାଇଁ ପାରେ, ତାପରେ ଭଏସ ଓଭର କରି ନାଇଁ ପାରେ, ଏଡିଟିଂ କରି ନାଇଁ ପାରେ, କିଛି କରି ନାଇଁ ପାରେ। ଆଉ ମୁଇଁ ହିଁ ସବୁ କରସି, ଆମର ଘରେ ଆଉ କରବାର୍ ଲୋକ୍ କିଏ ନାଇଁ। ମଝିରେ ଥରେ ଭାଇକେ କହିଲି ଏଡିଟିଂ କରିଦେବାର୍ ଲାଗି ଯେ, ସେଟା ଫେର୍ ଅଧା କରି ସାରିଥିଲି ଆଉ ଟିକେ ବାକି ଥିଲା, ସେଟା କରିଦିଅ ବୋଲିକିରି କହିଲି ଯେ ସିଏ ବି ଉଲ୍ଟା ପୁଲ୍ଟା କରିକିରି ଥୁଇଦେଲା, ଯେନ୍ଟା କି ମୁଇଁ ଭଏସ ଓଭର କଲା ବେଲେ ଦେଖଲି, ପିକ୍ଚର ଦେଖୁନ୍ ଦେବାର କଥା, ସେ ପିକ୍ଟା ନାଇଁ ଦେଇ ପଛେ ଦେଲି ସେଟା। ତ ଏନ୍ତା ସବୁ ପ୍ରୋବ୍ଲେମ ହେସି। ହଁ ଫ୍ରେଣ୍ଡସ୍, ତ ଚଷମା ଆନବାର ଖୁସିରେ ଦେଖମା ଗୁଟେ ମିଠା ରେସିପି। ମିଠା ରେସିପି ମାନେ ଖିରି। ଆଉ ଏ ଖିରି ବହୁତ ଆଗରୁ ମୁଇଁ ବନେଇଥିଲି, ସେଟା ସୁଟ୍ କରିଥିଲି, ସେଇଟା ହିଁ ଏକା, ଆଜିରଟା ନୁହେଁ ସେ। ମୁଇଁ କିଛି ମିଠା ନାଇଁ ବନେଇ ଆଜି, ସତ୍ କଥା କହିବାର୍ କେ ଗଲେ। ତ ଏଇଟା ଆଗର ହିଁ ଖିରି ଏ। ଆଉ ତ କ୍ୟାରାମେଲାଇଜ ଖିରି, ମାନେ ଦେଖାମି ତାର ଆଉ ଦିନେ ମୁଇଁ ଭିଡିଓ ରେସିପି ନେଇକିରି ଆସମି ଆପଣଙ୍କର ସାମ୍ନାରେ। ଆଜି ନର୍ମାଲି ଦେଖିଦଉଁ ଖିରିର ରେସିପିଟା। ତ ଫ୍ରେଣ୍ଡସ୍, ମୋର୍ କିଚେନ୍ କେ ଯିବାର ଆଗନୁ ମୋର୍ ଚ୍ୟାନେଲ୍ କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍। ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ନାଇଁ ଭୁଲବେ। ସବସ୍କ୍ରାଇବ୍ ତ କେହି କରବାର୍ ନାଇଁ friends, please, please, please subscribe କରୁନ୍। ତ ଏତ୍କି ହିଁ ଥିଲା ଆଜିର ମୋର୍ ଭାଷଣବାଜି। ଆଉ କମେଣ୍ଟ କରବେ ମୋର୍ ବିଷୟରେ, ମୋର୍ ଲାଇଫ୍ ବିଷୟରେ କିଛି ଜାନବାର୍ ଲାଗି ଯଦି ଚାହୁଁଛନ୍ ବୋଇଲେ ମତେ କମେଣ୍ଟ କରବେ। ତ ଫ୍ରେଣ୍ଡସ୍, ହଉ ରହିଲି, ଜୁହାର। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ହଉଛେ ସେ ଡକ୍ଟର ମ୍ୟାଡମଙ୍କର ଘର୍, ଆଉ ଇଟା ହଉଛେ ତାଙ୍କର ଏଣ୍ଟ୍ରାନ୍ସ। ଏଣ୍ଟ୍ରାନ୍ସ ବେଲେ ଆହୁରି ବଡ଼୍ ମେନ୍ ଗେଟ୍ଟା ଅଛେ, ମୁଇଁ ଇଟା ଭିତରର୍ ଗେଟ୍ରୁ ଦେଖଉଛେଁ। ତ ଦେଖୁନ୍, ଇଟା ହଉଛେ ଗେଟ୍, ଆଉ ଇ ଗେଟ୍ର ଏଣ୍ଟ୍ରି କଲା ପରେ ରାଇଟ୍ ସାଇଡ୍ କେ ଯିବେ, ଇଟା ରାଇଟ୍ ସାଇଡ୍ କେ ଯିବେ। ଦେଖୁନ୍, ଯେନ୍ ଡଷ୍ଟବିନ୍ ଦିଶୁଛେ, ଏଟା ହଉଛେ କାଣା କି? ହଁ, ରିସେପସନ୍ ନା, ହଁ। ତ ହେନୁ ପଚରା ଉଚରା କରବେ କେନୁ କାଣା ଟିକେଟ୍ ଉକେଟ୍ ହେନୁ ହେସି। ଦେଖୁନ୍, ମୁଇଁ ଟିକେଟ୍ କରି ସାରିଛେଁ ଅଲରେଡ଼ି। ଆଉ ବସିଛେଁ। ଦେଖୁନ୍, କ୍ୟାମେରାକେ ବି ମୋର୍ ସୁଟିଂ ଲାଗି କ୍ୟାମେରାକେ ବି ମୁଇଁ ଦେଖି ନାଇଁ ପାରଲି। ତ ଲାଷ୍ଟକେ ମୁଇଁ ମୁଡ୍ ତଲକେ କରିଦେଲି। ଆଉ ପଢ଼ଲା ଲେଖେନ୍ କଲି ହିନିସ୍ତା ପସରା ଆଏ ବୋଲିକିରି। ତ ଦେଖୁନ୍, ଏଇଟା ହଉଛେ ସେନର୍ ଭ୍ୟୁଜ୍ ଟିକେ ଦେଖେଇଦେଲି ଆପଣଙ୍କୁ। ମୋର୍ ଝିଅ ମୋର୍ ପାଖେ ବସିଛେ, ଉତ୍ପାତ ଟିକେ ହଉଛେ। ଦେଖୁନ୍, ଏ ଯେନ୍ ବସିଛନ୍, ହେଟା ହଉଛେ ରିସେପସନ୍ଟା। ଆଉ ଫ୍ରେଣ୍ଡସ୍, ଇଟା ହଉଛେ ସେଇ ଚଷମା ଦୋକାନ ଯେନୁ ମୁଇଁ ଚଷମା ଆନିଥିଲି। ଦେଖୁନ୍, ମୋର୍ ଚଷମା ମତେ ଟିକେ ତେଢ଼ା ଲାଗଲା ଯେ ମୁଇଁ କହିଲି, ଇଟା ଦେଖୁନ୍ ତେଢ଼ା ଦିଶୁଛେ ବୋଲିକିରି। ତ ଇଟା ଠିକ୍ କରିଦେଲେ। ଆଉ ଦେଖୁନ୍, ମୁଇଁ ପିନ୍ଧିକି ଦେଖୁଛେଁ କେନ୍ତା ଦିଶୁଛେ ବୋଲିକିରି। ତ ଏଦି ପିନ୍ଧିକି ଦେଖିଲି, ଆଉ ଭଲ୍ ଲାଗୁଛେ ବୋଇଲେ, ମାନେ ଭଲ୍ ଲାଗୁଛେ ମିନ୍ସ ତେଢ଼ା ଟୁଢ଼ି ନାଇଁ ହେଇ, ଠିକ୍ ହିଁ ହେଇଛେ। ଆଉ ଦେଖୁନ୍, ଇଟା ପୁରା ଦୁକାନର ଭ୍ୟୁ ଏ। ମୋର୍ ଭାଇ ହିଁ ଇଟା ସୁଟ୍ କରୁଛେ। ଭାଇ ମାନେ ମୋର୍ ମାମୁର୍ ପୁଅ ବଡ଼ଟା, ଆଉ ମୋର୍ ନିଜର୍ ଭାଇ ଯିଏ ତ ସେ କେନ୍ସି କାମର୍ ଲାୟକ୍ ନୁହେଁ ସେ। ଆଉ ଦେଖୁନ୍, ଇଟା ଜଣେ କଷ୍ଟମର ଅଛନ୍, ଇଟା ଅନର୍, ୟେଲୋ କଲର୍ ର ସାର୍ଟଟା ଅନର୍ ଆନ୍, ଆଉ ସେ ଜଣେ କାମ୍ କରସନ୍ ବୋଧେ ହେନୁ, କି ତାଙ୍କର୍ ସାଙ୍ଗ ଆନ୍ କହି ନାଇଁ ପାରେ। ଆଉ ଇ ଦୁକାନଟା ଅଛେ ଆନ୍ଧ୍ରା ବ୍ୟାଙ୍କ ସାମ୍ନାରେ, ଜୟ ଜଗଦମ୍ବା ଅପ୍ଟିକାଲ୍ସ ଚଷମା ଦୁକାନଟା। ଆଉ ଭାଇ ବି ନିଜେ କହେବେ, ମୁଇଁ ତାଙ୍କୁ କହିଛେଁ କହେବାର୍ ଲାଗି। ଆଉ ଫ୍ରେଣ୍ଡସ୍, ଭିଡିଓଟାକେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ। ଭାଇ ଆଜି ନୂଆ ଲୋକକୁ ଦେଖୁଛନ୍, ଭାଇ ବି ନିଜେ କହିଛନ୍, ତ କରବେ ଯେନ୍ତା କରି ହେଲେ। ହାଏ ଟିକେ କରିଦିଅ ବୋ ଭାଇମାନେ। ହାଏ, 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 ହାଏ। ଏନ୍ତା। ଆଉ କହିଦିଅ ଟିକେ। କାଣା କହେମା? ଚ୍ୟାନେଲ କେ ସବସ୍କ୍ରାଇବ, ଲାଇକ୍ ଏଣ୍ଡ ସେୟାର କର ବୋଲିକିରି। ଚ୍ୟାନେଲ କେ ସବସ୍କ୍ରାଇବ, ଲାଇକ୍ ଆଉ ସେୟାର କରବେ। ଆଉ ଭିଡିଓ ଦେଖିବେ। ଭିଡିଓ ବି ସବୁବେଲେ ଦେଖିବେ। ଆଉ କିଛି ନାଇଁ। ଆଉ କାଣା? ଆଉ କିଛି ନାଇଁ। କାଣା କହିଲେ? ହଁ, ଏଟା ଜଏନ୍ କରବୁ। ହେତ୍କି ବହୁତ ହେ। ହେତ୍କି। ଆଉ ଦୁକାନ ଲାଗି କିଛି ନା କୁହ? ତମର ଦୁକାନ ଲାଗି? ନା ଲାଗେ। ଏଟା ହଉଛେ ବୁର୍ଲା ଚଷମା ଦୁକାନ। ଜଗଦମ୍ବା। ଜୟ ଜଗଦମ୍ବା ଚଷମା ଦୁକାନ। ଚଷମା ଦୁକାନ। ନାଇଁ କେଁ? ଆଜ୍ଞା। ତ ଇନକେ ଆଇବେ, ଇନ ଭଲ୍ ଚଷମା, ମୁଇଁ ମୋର୍ ଇଏ ଦଉଛେଁ, ଭଲ୍ ଚଷମା ଇନୁ ଭଲ୍ ମିଲସି, ଭଲ୍ କ୍ୱାଲିଟି, ଭଲ୍ କଷ୍ଟ, ଆଉ ଦୁକାନର ବି ଭଲ୍, ମାନେ କାଣା କହେସନ୍ କି ସର୍ଭିସ ଭଲ୍ ଅଛେ। ତ ଆଇବେ ଇ ଦୁକାନ କେ ଆଉ ଟ୍ରାଏ କରିକି ଦେଖବେ ଇ ମାନେ କେନ୍ତା ସର୍ଭିସ ଦେସନ୍ ଯେ। ଚଷମା କେନ୍ତା ବନାସନ୍। ବାସ୍, ମତେ ତ ଭଲ୍ ଲାଗ୍ସି, ଆପଣମାନଙ୍କୁ କେନ୍ତା ଲାଗଲା ଯେ ଆପଣମାନେ କହେବେ। ଭାଇ ଲାଗି ଗୁଟେ ଲାଇକ୍, ସେୟାର ଆଉ ସବସ୍କ୍ରାଇବ ସିଓର କରବେ, ଯେହେତୁ ଭାଇ କହିଛନ୍। ହେଲା, ବାଏ। ବନାମା ଖିରି। ଖିରି ବନାବାର୍ ଲାଗି ପହେଲା କ୍ୟାରାମେଲାଇଜ୍ ଖିରି ଯେହେତୁ ବନାମା, କ୍ୟାରାମେଲ୍ କର୍ମା, ତ ମୁଇଁ କୁକର୍ରେ ଚାଉଲଟାକେ ସିଝାମି, ଆଉ କ୍ଷୀର ପରେ ଡେକ୍ଚିରେ ନେଇକିରି କର୍ମି। ତ ଦେଖୁନ୍, ଗୁଟେ କୁକର୍ ନେଇଯାଇଛେଁ, ଆଉ କୁକର୍ ଗରମ୍ ହେଲା ପରେ ସେଥିରେ ଟିକେ ଘିଅ ପକେଇ ଦେଇଛେଁ, ଆଉ ଘିଅରେ ଦେଇଦେମି 2 ଚାମଚ ଚିନି। ଆଉ ଚିନି ଦେଇକିରି କ୍ୟାରାମେଲାଇଜ୍ କରାହେସି ଫ୍ରେଣ୍ଡସ୍। ଦେଖୁନ୍, ତ ଘିଅରେ ଦେଇଦେମି 2 ଚାମଚ ଚିନି, ଆଉ ଚିନିକେ ତବ୍ ତକ୍ ଭାଜ୍ମା, ଜବ୍ ତକ୍ ଚିନି ତାର୍ କଲର୍ ଛାଡ଼ବା, ମାନେ ଯେତେବେଲେ ତକ୍ ତାର୍ ଚିନିଟା କଲର୍ ଛାଡ଼ବାର୍ ଷ୍ଟାର୍ଟ କରବା। ତ ଦେଖୁନ୍, ଚିନି ପକେଇଦେଲିନ ମୁଇଁ। ଏବେ 2 ଚାମଚ ଚିନି ଦେଇଛେଁ, ଆଉ ଚିନି ମେଲ୍ଟ ହେବାର୍କେ ବସଲାନ ଦେଖୁନ୍। ତ ଚିନି ମେଲ୍ଟ ହେଇଗଲା ପରେ, ମାନେ ଚିନି କ୍ୟାରାମେଲାଇଜ୍ ହେଇଗଲା ପରେ ସେଥିରେ ଆମେ ଚାଉଳ ଯେନ୍ ମୁଇଁ ନେଇଥିଲି ଖିରି ଚାଉଳ, ଖିରି ଚାଉଳ ଏ, ଆଉ ତାକେ ଦେଖୁନ୍, ଖିରି ଚାଉଳ ଏ, ଛୋଟ୍ ଛୋଟ୍ ଚାଉଲ୍ ଯେନ୍ ଖୁଦ୍ ଏନ୍ତା ଥିସି, ଖିରି ହିଁ ଚାଉଲ୍ ଏ। ତ ସେ ଚାଉଲ୍କେ ପକେଇକିରି କ୍ୟାରାମେଲାଇଜ୍ ହେଇଗଲା, ମାନେ ଚିନିଟା ମେଲ୍ଟ ହେଇଗଲା ପରେ କଲର୍, ରେଡ୍ ରେଡ୍ କଲର୍ ପଲେଇ ଆଏସି। ଆଉ ସେ କଲର୍ ହେଇଗଲା ପରେ ପୁଡ଼ାବେ ନାଇଁ, ପୁଡ଼ାବେ ବୋଲେ ପୁଡ଼ା ପୁଡ଼ା ଲାଗିଯିବା, ଚିନିକେ ପୁଡ଼େଇ ଦେବେ ବୋଲେ। ତ ଜଷ୍ଟ ଖାଲି କଲର୍ ମେଲ୍ଟ ହେବାର୍ କଥା। ତାପରେ ଚାଉଲ୍କେ ପକେଇଦେବେ। ଚାଉଲ୍କେ ସେଥିରେ ଧୁଇକିରି ପକେଇଦେବେ। ଧୁଇକରି ପକାଲା ପରେ ଆପଣ ଯଦି ଚାଉଲ୍ ବତୁରେଇ କରି ରଖୁଛନ୍ ବୋଇଲେ ବି ଭଲ୍ କଥା, ଧୁଇକିରି ପକେଇଦେବେ। ଧୁଇକିରି ପକାଲା ପରେ ଦେଖୁନ୍ କଲର୍ କେନ୍ତା ହେଇଛେ। ପାଣି ପକେଇଦେବେ, ଟିକେ ଭାଜିଦେବେ ଚାଉଲ୍ ପକେଇକିରି। ଆଉ ଚାଉଲ୍ ଟିକେ ଭାଜି ହେଇ ସାରିଲା ପରେ ମିନିଟେ କି 2 ମିନିଟ୍ ଭାଜିବେ, ବେଶୀ ବି ନାଇଁ ଭାଜିବେ, ନାହେଲେ ସେଟା ମୁଡ଼ି ହେଇଯିବା। ତ ଦେଖୁନ୍, ଭାଜି ଦେବେ ଆଉ ପାଣି ପକେଇଦେବେ। ପାଣି ପକାଲା ପରେ ତାର୍ କଲର୍ ଦେଖୁନ୍ କେନ୍ତା ପୁରା ଲାଲ୍ ଚା ଏନ୍ତା ଗୁଡ଼୍ ଏନ୍ତା ଦିଶୁଛେ ନା, ତ ହେଟା ହଉଛେ କଲର୍। ତ ଦେଖୁନ୍, ସେଟା ତ ହେଇଗଲାନ ମୋର୍ ଇଏ, କାଣା କି ହେଟା ଚାଉଲ୍, ମାନେ କୁକର୍ରେ ପକେଇଦେଲି ଆଉ ସିଟି ମାରବାର୍ ଲାଗି ଛାଡ଼ିଦେଲି। ତ ଇଆଡ଼େ ଆମେ ରେଡ଼ି କର୍ମା କାଣା, ଆମର୍ ଇଟା ମୁଇଁ କାଜୁ, ଡ୍ରାଏ ଫ୍ରୁଟ୍ସ, କାଜୁ ଆଉ କିସମିସ୍, ଟିକେ ଘିଅ ନେଇଯାଇଛେଁ। ଇ ଡେକ୍ଚିରେ ହିଁ ଏକା କ୍ଷୀରଟା ଗରମ୍ କରି ସାରିଛେଁ ଆଉ ଗୁଟେ ଡେକ୍ଚିରେ। ତ ଆଉ ମୋର୍ ପାଖେ ତଡ଼କା ପ୍ୟାନ୍ ନାଇଁନ, ଛୋଟ୍ ପ୍ୟାନ୍। ତ ମୁଇଁ ଆଉ ଗୁଟେ ଫେର୍ କେତେ ଯେ କଢ଼େଇ କି କାଣା ଗୁଟେ ଇଏ କରୁଥିମି, ଏଥିରେ ତ ଖିରି ବନାମି। ତ ଫାର୍ଷ୍ଟ ଡ୍ରାଏ ଫ୍ରୁଟ୍ସ ଯାକକେ ଏଥିରେ ଭାଜି ଦେସି, ଆଉ ଡାଇରେକ୍ଟ କ୍ଷୀର ଦେଇକିରି ମାନେ କ୍ଷୀର ଦେଇକିରି ଖିରି ବନାମି ବୋଲି, ଘିଅ ଟିକେ ନେଇଗଲି, କାଜୁ ଟିକେ ଟିକେ ଭାଜିଦେଲି, ତାପରେ କିସମିସ୍କେ ପକେଇଦେଲି। ତ କିସମିସ୍ ତବ୍ ତକ୍ ଭାଜ୍ମା, ଜବ୍ ତକ୍ କିସମିସ୍ ଅଙ୍ଗୁର ବାଗିର୍ ନାଇଁ ହେଇଯିବା, ସଫ୍ଟ ସଫ୍ଟ ନାଇଁ ହେଇଯିବା। ତ ହେତ୍କି ବେଲ୍ ତକ୍ ଭାଜ୍ମା, ବେଶୀ ଟାଇମ୍ ନାଇଁ ଭାଜୁଁ। ଆଉ କିସମିସ୍ ହେଇଗଲା ପରେ କିସମିସ୍କେ ବି କାଢ଼ିଦେମି। ଦେଖୁନ୍, କିସମିସ୍ ଅଙ୍ଗୁର ବାଗିର୍ ଦେଖୁନ୍ ହେଇ ଆସ୍ଲାନ। ଦେଖୁନ୍, ତ କିସମିସ୍ ଅଙ୍ଗୁର ବାଗିର୍ ହେଇ ଆସ୍ଲାନ। ଆଉ ଏବେ କିସମିସ୍କେ ଆମେ କାଁ କର୍ମା, କାଢ଼ିଦେମା। ତ ଦେଖୁନ୍, କିସମିସ୍କେ କାଢ଼ିଦେଲି। କିସମିସ୍ କାଢ଼ଲା ପରେ ଏଥିରେ ଆଉ ଗୁଟେ ଡେକ୍ଚିରେ ମୁଇଁ କ୍ଷୀର ବଏଲ୍ କରିକିରି ରଖିଛେଁ, ନର୍ମାଲ୍ କ୍ଷୀର ନୁହେଁ ସେଇଟା, ବଏଲ୍ କରିକିରି ହିଁ ଏକା ରଖିଥିଲି। ଆଉ ସେ ରୁମ୍ ଟେମ୍ପରେଚର୍ର କ୍ଷୀର ଥିଲା, ସେଟା ବଏଲ୍ କରିସାରିଥିଲିନ। ତ ଏବେ ଦେଖୁନ୍, କ୍ଷୀର ପକେଇ ବି ଦେଇଛେଁ ଆଉ ସେ ଚାଉଲ୍ ବି ପକେଇ ଦେଇଛେଁ। ତ ଏବେ ଟିକେ ହେଟା ଗୁଜୁରାତି, କାଣା କି ଇଲାଇଚି ଗୁଣ୍ଡ, ମାନେ ଗ୍ରୀନ୍ ଇଲାଇଚି। ମୋର୍ ପାଖେ ଇଲାଇଚି ପାଉଡର୍ ନାଇଁ ଥାଇ, ଗ୍ରୀନ୍ ଇଲାଇଚିକେ ମୁଇଁ କୁଟିକିରି ଗୁଣ୍ଡ କରିଥିଲି। ତ ଯେନ୍ ଘିଅ ଦେଖିଲେ ଟିକେ ଫ୍ରେଣ୍ଡସ୍, ଟିକେ ଅଗଲି ନାଇଁ ଥିଲା, ସେଥିରେ ମୁଇଁ ତେଜପତର୍ ଦେଇଦେଲି ଆଉ ତାପରେ ହେଟା ଦେଇ ଦେଇଥିଲି କ୍ଷୀର। ଆଉ ମୁଇଁ ସେ ଭିଡ଼ିଓଟା ଡିଲିଟ୍ ହେଇଯାଇଛେ, ଡିଲିଟ୍ ହେଇଯାଇଛେ ମାନେ କାଟ୍ଲା ବେଲେ କଟି ଯାଇଛେ, ତ ସେ ଭ୍ୟୁଜ୍ଟା। ଏବେକା ଦେଖୁନ୍, ମୁଇଁ ଚାଉଲ୍ ସବୁ ପକେଇକିରି ଖିରି ଘାଣ୍ଟି ଦଉଛେଁ, ଘାଣ୍ଟୁଛେଁ, ମାନେ କ୍ଷୀର ବଏଲ୍ ହେଇଯିବା, ତାପରେ ଚାଉଲ୍ ପକାମା। ମାନେ ଚାଉଲ୍ ମାନେ ସେ ଯେନ୍ ଭାତ୍ ଯେନ୍ ବନେଇ ଥିଲା, ଚାଉଲ୍କେ ସିଝେଇକିରି, ଖିରି ଚାଉଲ୍ ଯେନ୍ କ୍ୟାରାମେଲାଇଜ୍ କରିକିରି। ମୁଇଁ ତାକେ ଟିକେ ନିକି କରି ଖିରିର ରେସିପି ଦିନେ ଆପଣମାନଙ୍କର୍ ଲାଗି ଆନ୍ମି। ଆଉ ଇଟା ଚଷମା ଖୁସିରେ ସିନା ଦେଇ ଦଉଛେଁ, ଆଉ ଭଏସ୍ ଓଭର୍ ଆଜି କରିକି। ଦେଖୁନ୍, ଏବେ ମିଲ୍କମେଡ୍ ପକଉଛେଁ ଅଧା, ଗୁଟେ ପାଇକିଆ ବୋଧେ ଏଟା ମିଲ୍କମେଡ୍ଟା, ହେଥିରୁ ଅଧା ପକାଲି ଆଉ ଅଧା ରଖିଦେଇଛେଁ। ତ ମିଲ୍କମେଡ୍ ପକାଲା ପରେ ଚିନି ବି ପକାମା। ଆଉ ଚିନି ଲାଷ୍ଟ ଲାଷ୍ଟ ଟିକେ, ଲାଷ୍ଟ ଲାଷ୍ଟ ବୋଇଲେ, ଖିରି ହେବାର 10-15 ମିନିଟ୍ ପୂର୍ବରୁ ଚିନି ପକାବେ। ଆଉ ଚିନି ମେଲ୍ଟ ହେଇକିରି ମିଶିଯିବା, ସେଥିରେ ଏବଜର୍ବ କରବା ସେ ଖିରିରେ। ଆଉ ଆଗରୁ ଚିନି ଦେଇଦେଲେ ଚାଉଲଟା ନାଇଁ ସିଝି। ତ ଦେଖୁନ୍, ଏଠାନେ ମୋର୍ ଖିରି ରେଡ଼ି ହେଇଯାଇଛେ, ଚିନି ବି ଦେଇ ଦେଇଛେଁ, ସେ ଭିଡ଼ିଓ ବି କଟି ଯାଇଛେ, ରେଡ଼ି।